ନୀଲିମା, ନୀଲିମା, ଇଆଡ଼େ। ଜୁହାର ଦର୍ଶକ ବନ୍ଧୁ, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପ୍ରସାଦ ମହାଦେବ, ପ୍ରସାଦ ନ୍ୟୁଜ୍ ସୋସିଆଲ ମିଡ଼ିଆକେ। ତ ଇଟା ଦେଖିପାରୁଥିବେ ବନ୍ଧୁଗଣ, କେନ୍ତା ଲୋକ୍ ଗଦା ହେଇଛନ୍। ଇଟା କେନ୍ ଜାଗା ଏ ଆପଣମାନକେ ବତଉଛେଁ, ଇଟା କାଣା ଇନ ହଉଛେ ଯେ। ଆପଣ ଦେଖିପାରୁଥିବେ ଓଡ଼ିଶା ଆଦର୍ଶ ବିଦ୍ୟାଲୟ, ଫେଜରାଜପୁର, ପାଇକମାଲ ବ୍ଲକ। ତ ଇନୁ ଆଜିକା ପରୀକ୍ଷା ଚାଲୁଛେ 9 ତାରିଖ ଜାନୁଆରୀ ମାସର 2024ର, ଓଡ଼ିଶା ଆଦର୍ଶ ବିଦ୍ୟାଲୟ, ଫେଜରାଜପୁର, ପାଇକମାଲ ବ୍ଲକ। ତ ବନ୍ଧୁଗଣ, ଇଟା ଲୋକମାନେ ଗଦା ହେଇଛନ୍ ବା ହେଇଛୁଁ, ନିଜର ନିଜର ଛୁଆମାନକେ ଆନିକରି। ଛୁଆମାନେ ପ୍ରବେଶ କରି ସାରିଛନ୍ ଆର୍ ଅଧା ଅଛନ୍ ତାହେଲେ ଇଟା ସ୍କୁଲ ଭିତରକେ ପ୍ରବେଶ କରୁଛନ୍। ଇନୁ ପରୀକ୍ଷା ହେବା, ପ୍ରବେଶିକା ପରୀକ୍ଷା ହେବା 2024ର। ଇଟା ଆପଣମାନେ ଦେଖିପାରୁଥିବେ ଓଡ଼ିଶା ଆଦର୍ଶ ବିଦ୍ୟାଲୟ, ଫ୍ରେଜରପୁର, ପାଇକମାଲ, ଜିଲ୍ଲା ବରଗଡ଼, ଓଡ଼ିଶା ଲେଖା ହେଇଛେ। ତ ବନ୍ଧୁଗଣ, ଇନୁ ଏଜ୍ ପରୀକ୍ଷା ବହୁତ ସୁନ୍ଦର ଭାବେ ହେଇଛେ ବୋଲିକରି ଆମେ ଆଶା ରଖିଛୁଁ, ଆରୁ ବାହାରେ ବି ଆମେମାନେ ଛିଡ଼ା ହେଇକରି ଅପେକ୍ଷାରେ ଅଛୁଁ, ଛୁଆମାନଙ୍କର ପରୀକ୍ଷା ସରିକରି ବାହାରବା କେତେବେଲେ ବୋଲିକରି। ଇହାଦେ ଦେଖୁନ୍, ବାହାରି ଗଲେନ ଆରୁ ଦେଖମା। ଟାଇମ୍ ହେଇଗଲାନ। କେନ୍ତା ପରୀକ୍ଷା ଦେଇଛନ୍ ପଚରାମା ଗୁଟେ ଦୁଇଟା ଛୁଆକେ। ବହୁତ ବଢ଼ିଆ ଖୁସି ଅଛୁ। ଆପଣ ସପୋର୍ଟ କରିବେ। ପରୀକ୍ଷା କେନ୍ତା ଦେଲ ପରୀକ୍ଷା? ବାବୁ। ପରୀକ୍ଷା କେନ୍ତା ଦେଲ? ଭଲ୍ ହେଇଛେ? କ୍ଲାସ୍ 6, ଭେରି ଗୁଡ୍, ନାଇସ୍, ବହୁତ ବଢ଼ିଆ। ନୁନି, କେତେ ପରୀକ୍ଷା ହେଲା? କେତେ କ୍ଲାସ୍? 5 କ୍ଲାସ୍, ଭେରି ଗୁଡ୍, ଭେରି ଗୁଡ୍। ତମେ ପରୀକ୍ଷା କେନ୍ତା ଦେଲ? 5 କ୍ଲାସ୍। ଭଲ୍ ହେଇଛେ? ସବୁ କରିଛ? ସବୁ କରିଛ ପରୀକ୍ଷା? ହଁ। ଇହାଦେ ବର୍ତ୍ତମାନ ଛୁଆମାନେ ସବୁ ଆସିଯାଉଛନ୍, ତାକୁ ଟିକେ ଟିକେ କ୍ୱେଶ୍ଚନ୍ ଟିକେ ଟିକେ କର୍ମା, ଜଷ୍ଟ ବେଶୀ ନାଇଁ, ଖାଲି ଜଷ୍ଟ ଟିକେ ଟିକେ କର୍ମା। କିଏ କେନ୍ତା ପରୀକ୍ଷା ଦେଇଛନ୍, ଏକ୍ଜାମ୍ କାଣା ଦେଇଛନ୍। ପରୀକ୍ଷା ଭଲ୍ ଦେଲୁ? ବାବୁ, ହ୍ୟାଲୋ, ଇଆଡ଼େ ଦେଖ, କେତେ କ୍ଲାସ୍? ପରୀକ୍ଷା ଭଲ୍ ଦେଲ? ବଢ଼ିଆ ପାସ୍ ହେବ ତ? ନିନି ମାନେ କେତେ କ୍ଲାସ୍? କେନ୍ତା କି? କ୍ଲାସ୍, ଭଲ୍ ପରୀକ୍ଷା ଦେଇଛ? ପାସ୍ ହେମା? ହଁ, ଭେରି ଗୁଡ୍, ଗୁଡ୍ ଜବ୍। ପରୀକ୍ଷା କେନ୍ତା ହେଲା? ଭଲ୍ ହେଇଛେ? ବେଶୀ ଜଷ୍ଟ ଟିକେ ଟିକେ। ଭଲ୍ ହେଇଛେ ପରୀକ୍ଷା? ଭଲ୍ ହେଇଛେ ପରୀକ୍ଷା? ନୀଲିମା, ନୀଲିମା, ଇଆଡ଼େ। ଭଲ୍ ପରୀକ୍ଷା ଦେଲ ବାବୁମାନେ, ବଢ଼ିଆ ପରୀକ୍ଷା ଦେଇଛ କି ନି? ଟିକେ ଖରା ଥାଇପାରେ ସ୍କୁଲ ଆଜ୍ଞା, ଭିତର ଯିମା ଆମେ। ଆସୁନ୍, ଆମେ ଭିତରକେ ଯାଉଛୁଁ ଆଜ୍ଞା, ଆମର ୟୁଟ୍ୟୁବର ଆଜ୍ଞା ଯେ ଅଛନ୍, ତାଙ୍କର ସାଙ୍ଗେ ଆମେ ଯାଉଛୁଁ ଏଇଟା। ତ ଆମେ ଯଦି ଆଜ୍ଞା କିଛି କହିଲେ ବି କିଛି ଅଛେ ଆମର। କେତେ ସାଇଡ଼୍ ଠିଆ ରହ, ସାଇଡ଼୍ ଠିଆ ରହ। ଏନୁ ଆମର ଓଡ଼ିଶା ଆଦର୍ଶ ଦେଖୁନ୍।